ହ୍ୟାଲୋ ଭାଇ, ମୋର୍ ଛୁଟିଆ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ। ମୁଇଁ ଆଜି ଯାଇଥିଲି ନର୍ଲା ଭାଇ, ଛୁଆ ଦୁଇଟାକେ ଧରିକରି ଫଟକା ଘିନବାର୍ ଲାଗି। ଦେଖ, ଇଟା ଆମେ ଦୁକାନକେ ପହଞ୍ଚି ଯାଇଛୁଁ। ହେଲେ ଫଟକା ଯେନ୍ ରେଟ୍ ଭାଇ, କହେଲେ ନାଇଁ ସରେ ଭାଇ, ମାରନ୍। 5 ଟଙ୍କିଆ ଜିନିଷ୍କେ 20 ଟଙ୍କା କରିଦେଇଛନ୍ ଭାଇ। ହଁ ଭାଇ, ଫଟକା ତ କିଣଲୁ, କିଣିକରି ଆଗକେ ଆମେ ଗଲୁ, ତ ମକେ ନଡ଼ିଆ ଆର୍ କଦଲୀ ଘିନବାର୍ ଥିଲା। ତ ମୁଇଁ ପଲେଇ ଆସଲି ନଡ଼ିଆ ଆର୍ କଦଲୀ ଘିନବାର୍ ଲାଗି ଗୁଟେ ଦୁକାନକେ। ତ ନଡ଼ିଆର୍ ରେଟ୍ ପଚରେଇ ଦେଲି ଯେ ଭାଇ, ଗୁଟେ ନଡ଼ିଆକେ 50 ଟଙ୍କା। ବିଶ୍ୱାସ କର ଭାଇ, ମୁଇଁ ରେଟ୍ ଶୁନିକରି ଥୁକ୍ ନାଇଁ ଗିଲି ପାରଲି। ତ ଏନ୍ତା ଆଜି ରେଟ୍ ଥିଲା ଭାଇ ଦୀପାବଳିର୍ ଲାଗି। ସେନୁ ଭାଇ ମୁଇଁ ଆଗକେ ପଲେଇ ଗଲି ଯେ ଦେଖଲି ଯେ ଦୀପରେ ପାଏନ୍ ଦେଲେ ଜଲୁଥିଲା। ତ ମକେ ଦେଖିକରି ଆଶ୍ଚର୍ଯ୍ୟ ଲାଗଲା ଭାଇ, ମୋର୍ ଜୀବନରେ କେବେ ନାଇଁ ଦେଖିଥାଇ ଏନ୍ତାଟା। ହଁ ଭାଇ, ଆମର୍ ନର୍ଲାରେ ପର୍ବପର୍ବାଣୀ ହେଲେ ଏନ୍ତା ଭିଡ଼୍ ରହେସି ଭାଇ। ତ ଦେଖନ୍, ଗାଡ଼ି ମଟର ଯେନ୍ ହିସାବେ ରଖିଛନ୍ ରୋଡ୍ ତରାନେ ଯେ ଭାଇ, କେନ୍ ଦୁକାନକେ ଆପଣ ଯିବେ ବଏଲେ ସେ ଦୁକାନକେ ବି ଯାଇ ନାଇଁ ପାରନ୍, ପୁରା ଛେକି ଦେଇଛନ୍ ଗାଡ଼ି ମଟର। ହଁ ଭାଇ, ସେନୁ ମୁଇଁ ଆଗକେ ଯେତେବେଲେ ପଲେଇ ଗଲି, ତ ଗୁଟେ ଦୁକାନେ ଦେଖଲି ଯେ ଲିଚୁ ଝକମକ୍ ଝକମକ୍ କରି ଜଲୁଥାଏ ଭାଇ, ଆର୍ ସେନକେ ପଲେଇ ଗଲି ମୁଇଁ ଲିଚୁ ଘିନବାର୍ ଲାଗି। ହଁ ଭାଇ, ଦୀପାବଳିର୍ ଲାଗି ସବୁ ରେଟ୍ ବଢ଼େଇ ଦେଇଛନ୍, ସେଥିର୍ ଲାଗି ମୁଇଁ ଲିଚୁ ନାଇଁ ଘିନି ନା। ଯେନ୍ଟା କି 10 ଟଙ୍କା, ସେ ଜିନିଷ୍କେ 30 ଟଙ୍କା ହେଇଯାଇଛେ ଭାଇ ଦୀପାବଳିର୍ ଲାଗି। ତ ହଁ ଭାଇ, ଆଜିର୍ ଭିଡିଓ ମୋର୍ ଏତ୍କି। ଯଦି ଇ ଭିଡିଓ ଆପଣମାନକେ ଭଲ୍ ଲାଗ୍ବା ହେଲେ କମେଣ୍ଟ ଦେବେ, ଲାଇକ୍ ଦେବେ ଆରୁ ଫଲୋ କରବେ ଭାଇ। ତ ମୋର୍ ନୂଆ ନୂଆ ଭିଡିଓ ଆପଣମାନେ ଦେଖିପାରବେ।